ନମସ୍କାର। ମୁଇଁ ଗୁଟେ କମ୍ପାନୀରେ କାମ୍ କରୁଛେଁ, ଗୁଟେ କୁକୁଡ଼ା ଫାରମ୍‌ରେ। ଆଉ ଦେଖିପାରୁଥିବ ଇନର୍ କେନ୍ତା ମାନେ ଜଙ୍ଗଲିଆ ସିନ୍ ମାନେ ସବୁ ରହିଛେ। ବୋଲେ ଜଙ୍ଗଲ ତଲେ ଏକା ଇ କମ୍ପାନୀ ଇଟା ଅଛେ, ରହିଯାଇଛେ, ବୁଝଲେ କେଁ? ଆଉ ବିଜୟୱାଡ଼ାରୁ ଗୁଣ୍ଟୁରରେ କମ୍ପାନୀଟା ଅଛେ। କମ୍ପାନୀର ନାଁ ହଉଛେ ଭେଙ୍କଟ ରାମା କୁକୁଡ଼ା ଫାରମ୍। ଆଉ ଇ କମ୍ପାନୀରେ ପିଲା ଲୋକକେ ଦଉଛେ ମାନେ 11,000 ଟଙ୍କା ଦଉଛେ, ଆଉ ଟୁକେଲ୍ ମାନକେ ଦଉଛେ 10,500 ଟଙ୍କା ଦଉଛେ। ଆଉ ଯିଏ ଯଦି କାମ୍ କରବାର୍ ଲାଗି ଚାହୁଁଛ ବେଲେ ବି ଆସିପାରବ କମ୍ପାନୀ, ବହୁତ ବଢ଼ିଆ ରେଟ୍ ମାନେ ଦଉଛେ। ଆଉ ଏତ୍କି ଗୁଟେ ଯେ ଡଙ୍ଗର ତଲେ ଏକା ଇ କମ୍ପାନୀ ରହିଯାଇଛେ, ଆଉ ସେଥିର୍ ସିନ୍ ମାନେ ମୁଇଁ ତମକୁ ଦେଖଉଛେଁ, ଦେଖବ। ଠିକ୍ ଅଛେ, ଦେଖଉଛେଁ ମୁଇଁ। ଦେଖିପାରୁଥିବ ଏଇ ସିନ୍ ମାନେ ଏଟା ଆଗେ ସବୁ ମାନେ ଏଇଟା ଗାଁ ମାନେ ବି ଅଛେ। ଆଉ ଯେନ୍ ସେ ବଡ଼ ବଡ଼ ବିଲ୍ଡିଂ ଯେନ୍ ଦିଶୁଛେ, ଏଟା ମାନେ ମେଡିକାଲ କଲେଜ ଏ। ଆଉ ଯେହିଁ ଦେଖବ ଏଟା ସବୁ ତେଲୁଗୁ କଟା ସବୁ ରହିଛେ ଦେଖ। ଆଉ ଇ ଜାଗାରେ ଜେଡ଼େ ଜେଡ଼େ ସାପ୍ ମାନେ ରହୁଛନ୍ ଯେ ପୁରା ଆମର୍ ଓଡ଼ିଶାରେ ମୁଇଁ କେଭେ ବି ଏଡ଼କି ସାପ୍ ମାନେ ନି ଦେଖିଥାଇ। ବହୁତ ବଡ଼ ବଡ଼ ସାପ୍ ମାନେ ଏଟା ରହୁଛନ୍। ଆଉ ଗୁଟେ ଦେଖିପାରୁଥିବ ସେଟା ଯେନ୍ ଦୁଇଟା ଘର୍ ଯେନ୍ ଅଛେ, ଆଉ ସେଟା ଗୁଟେ ଛୋଟ୍ ଭାଙ୍ଗ କମ୍ପାନୀ ଗୁଟେ। ଆଉ ଏଇଟା ଯେନ୍ ଫ୍ଲାଟ୍ ଯେନ୍ ଦିଶୁଛେ, ଏଇଟା ହଉଛେ ଆମର୍ କୁକୁଡ଼ା ଫାରମର ଯେନ୍ଟା ସ୍ଲାବ୍ ଓଭର ସ୍ଲାବ୍ ଏଇଟା। ଆଉ ଇ ଜାଗାର ସବୁ ମାଟି ମାନେ ବି ସବୁ ମାନେ ନେଇଗଲେନ। ଏଟା ଦେଖ, ସବୁ ଖାଲ୍ ନାଲ୍ ଧୁଡ଼ା ସବୁଆଡ଼େ ହେଇଯାଇଛେ ଏଟା, ବୁଝଲ କେଁ? ଆଉ କାଉ ମାଛ୍ ମାନେ ଏନ ଯେତେ ରହୁଛନ୍ ଯେ ବହୁତ ପୁରା ରହୁଛନ୍। ହେଲେ ଇ ଜାଗାର ମାଛ୍ ଖାବାର୍ ଲାଗି ଏକା ଭଲ୍ ଏକା ନି ଲାଗ୍ବାର୍ ଆମକୁ। ବାକି ତେଲୁଗୁ ଲୋକ୍ ମାନେ ବହୁତ ମାଛ୍ ଖାଉଛନ୍ ଇ ଜାଗାରେ। ଆଉ ସିନ୍‌ଟା କେନ୍ତା ଅଛେ ଟିକେ ଦେଖିକରି ଲାଇକ୍ କରବେ, କମେଣ୍ଟ କରବେ। ସବୁ ଯେହିଁ ଦେଖିଲେ ଏଟା ତ ସବୁ ମାନେ ପାହାଡ଼ ଦିଶୁଛେ। ଆମର ଓଡ଼ିଶାର ଲୋକ୍ ଏକା ଆସିକରି ଏନ୍ତା ଜାଗା ମାନକେ କାମ୍ ଏକା କରବେ, ଆଉ ବାହାରର ଲୋକ୍ ମାନେ ଆଇକରି ଇ ଜାଗାରେ ରହି ନି ପାରନ୍। କାହିଁକି ନା ଆମର ଓଡ଼ିଶା ଲୋକର ସବୁ ଜାଗାରେ ଆମେ କାମ୍ କରିପାରସୁଁ କିନି, ଜଙ୍ଗଲରେ କାମ୍ କରିପାରସୁଁ, ଆର୍ ପାହାଡ଼ ଉପରକେ ବି ଗଲେ ବି କରିପାରମା, ବୁଝଲ କେଁ? ସେଥିର୍ ଲାଗି ଗରିବ୍ ଲୋକ୍ ମାନେ ପେଟର୍ ଲାଗି ଆଇଛେ ବେଲେ ଯେନ୍ ଜାଗାରେ ବି ଏକା କାମ୍ କରବାକେ ପଡ଼ବା, ବୁଝଲ କେଁ? ଦେଖ, କୁକୁଡ଼ା ଫାରମର ମୁଇଁ ତମକୁ ରାଉଣ୍ଡ ଦେଖେଇ ଦଉଛେଁ। ଇଟା ଡବଲ କ୍ରସ୍ ଅଛେ ଦେଖ, ଇ ଡଙ୍ଗର ତଲେ ଏକା। ଇ ଜିନିଷଟା ଏକା କୁକୁଡ଼ା ଫାରମ କେତେ ଲମ୍ବା ଅଛେ ଦେଖ। ମୁଇଁ ଇଟା ମଝାରେ ଏଟା ଏକା ଅଛେଁ, ଆଉ ଆର ସାଇଡ୍‌ରେ ବି ଏନ୍ତା ଅଛେ। ବାକି ଡଙ୍ଗର ତଲେ ଏଟା ଯେନ୍ କମ୍ପାନୀଟା ଖୁଲିଯାଏ, ଏଟା କେନ୍ତା ଦିଶୁଛେ ଟିକେ ଦେଖିଦିଅ। ଏଟା ସବୁ ପାହାଡ଼ ଉପରେ ଅଛେ ଏଟା। ଆଉ ଗୁଟେ ଛୋଟ୍‌ଟା ଯେନ୍ ଦିଶୁଛେ, ଏଟା ପାଏନ୍ ଟାଙ୍କି ଏ। ଦେଖିପାରୁଥିବ, ଏଟା ଗୁଟେ ମାନେ ସିନ୍ ଅଛେ, ଗୁଟେ ବନ୍ଧଟେ ଅଛେ, ଆଉ ତାର୍ ଆଗେ ଗାଁ ମାନେ ସବୁ ଅଛେ। କେତେ ଭୟଙ୍କର ସିନ୍ ମାନେ ଦେଖ ଏଟା ଅଛେ ଇ ଜାଗାରେ। ଆଉ ଇଆଡ଼େ ବି ସବୁ ମାନେ ଡଙ୍ଗର ତଲେ ଏକା ସବୁ ଗାଁ ଭୁଇଁ ମାନେ ବି ସବୁ ରହିଯାଇଛେ ଦେଖ ଏଟା। ଦେଖିପାରୁଥିବ ସିନ୍‌କେ। ଆଉ ଇ ବନ୍ଧରେ ଯେନ୍ଟା ଅଛେ, ମାଛ୍ ତ ବହୁତେ ଅଛନ୍ ଇ ବନ୍ଧରେ। କିଏନ୍ କୁମ୍ଭୀର୍ କୁମ୍ଭୁରା ବି ଥିଲେ ଥାଇ ବି ପାରେ। କାହିଁକି ନା ସବୁ ମାନେ ସେ କଲମୋ ଶାଗ୍ ସବୁ ହେଇଯାଇଛେ ଏ ଜାଗାରେ କିନି, ସେଥିର୍ ଲାଗି ବୋଲିକରି କୁମ୍ଭୀର୍ ବି ଥାଇପାରେ ବୋଲିକରି ମୋର୍ ଟିକେ ଟିକେ ଡାଉଟ୍ ଲାଗୁଛେ, ବୁଝଲ? ଆଉ ଏଇଟା ହଉଛେ ଦୁଇ କ୍ରସ୍ ଉପରେ ଏକା ମୁଇଁ ଠିଆ ହେଇଛେଁ ଏଟା, ଆଉ ମାନେ ଭିଡିଓଟା ଏଟା ବନେଇଛେଁ। ଆଉ ଗୁଟେ ତଲକେ ତୁମକୁ ଦେଖେଇ ଦଉଛେଁ ମୁଇଁ। ତଲେ ରାସ୍ତା ଅଛେ, ୟା ଦେଖ, ସେ ରାସ୍ତା ସେ ଯେନ୍ ମେସିନ୍ ରେ କାମ୍ କରସୁଁ ଆମେ, ସେ ମେସିନ୍‌ରେ ଏକା ସେ ରାସ୍ତା ଏଇଟା ଆସିଛେ ପୁରା, ପୁରା ଏଇ ରାସ୍ତାରେ ସିଧା ଏଇଟା କ୍ୱାର୍ଟରକେ ସବୁ ଯିବା ପୁରା। ଠିକ୍ ଅଛେ, ଆଜିର ଭିଡିଓ ତ ଏତ୍କିରେ ରହେଲା। ନମସ୍କାର।